Hello friend, hi, good morning, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ ବୋଲି ବି, ଆଉ ମୁଇଁ ବି ଭଲସେ ଅଛେଁ। ଆଉ ଇଟା ଆମେ ଯାଉଛୁଁ, ସନ୍ଧ୍ୟା ବେଲ ଟାଇମ୍ ହେ। ତ ଇଟା ମୁଇଁ ଭଏସ୍ ଓଭର୍ ଦଉଛେଁ ବୋଲେ ସକାଲ ହେଇଛେ ବୋଲେ ହେଥିର୍ ଲାଗି ମୁଇଁ ଗୁଡ୍ ମର୍ଣ୍ଣିଂ କହିଛେଁ। ଆଉ ଇଟା ସନ୍ଧ୍ୟା ବେଲ ଟାଇମ୍‌କେ ଇଟା ଆମେ ଯାଇଛୁଁ। ଦେଖୁନ୍, ଇଟା ବନବାସପାଲି ଯାଇଛୁଁ ଯାତ୍ରା ଦେଖି। ଧର। ଆଉ ଦେଖୁନ୍, ଇଟା ଇଆଡ଼େ ମନ୍ଦିର୍ ଅଛେ, ତ ଇଟା କଲସ୍ ଓହ୍ଲେଇ ଯାଉଛନ୍ ବୋଲେ ଇଟା ଟିକେ ଭିଡିଓ କରିନେସି ବୋଇଲି, ଆଉ ଟିକେ ଭିଡିଓ କରିନେଇଛେ ଇନୁ। ଆଉ ତାପରେ ଇଟା ସବୁ ମୀନା ବଜାର ବସିଛେ। ଏନେ କିଏ ନି ମାଖବାର୍ ଦେ, ରହ। ମାଖବାର୍ ନି। କିଏ ନି ମାଖିବାର୍ ନାଇଁ ନି। ହଁ ବା। ସବ୍ ମାଖିଦେଲେ। କେଡ଼େ ହାର ପିନ୍ଧେ। ବନେ ଲୋକ୍ ରେ। ସେଟା ବରଫପାଲିଟା ଲାଗିଛେ ଏଟା। ସାଉଣ୍ଡ, ସେ ବକ୍ସ ସାଉଣ୍ଡ ଟା। ହଁ। ଦେଖ, କମ୍ ଲୋକ୍ ଇଟା ଅଛନ୍। ସବୁ ତୁମର ତ ଦେ। ସବୁ ତାଙ୍କର। ଆଉ ଇଟା ଦେଖୁନ୍, ଇଟା ଆସିଛୁଁ ଇଟା ମନ୍ଦିର୍ ନକେ, ନୃସିଂହ ମନ୍ଦିର୍ ନକେ। ଆଉ ଇନ ମୋର୍ ଢେରସା ଘର ଝୁନା ଘର୍ ଅଛେ, ତ ଝୁନା ଘରର ଭିଡିଓ ମୁଇଁ ନାଇଁ କରି, ମନ୍ଦିରର ଭିଡିଓ କରିଛେଁ। ଆଉ ଇଟା ସମସ୍ତେ ଇଟା ଓହ୍ଲେଇ କରି ଆସିଛନ୍। ହଁ, ଆଉ ଇଟା ସମସ୍ତେ ଇନ ବସିଛନ୍, ଇଟା କାଣା ପ୍ରସାଦ୍ ଦଉଛନ୍, ତ ସେଥିର୍ ଲାଗି। ଆଉ ଦେଖୁନ୍ କେନ୍ତା କରୁଛନ୍, ଯେତେ ଇଟା ବହୁତ ପୁରା ଭିଡ଼୍ ହେଇଥିଲେ ନାଇଁ କହନ କେତେ ବେଶୀ। ବାକି ମୁଇଁ ସବୁ ଏନ୍ତା କରି ବେଶୀ ଭିଡିଓ ନାଇଁ କରି କି ମୀନା ବଜାର ବି ଏନ୍ତା ବେଶୀ ସୁଟିଂ ନାଇଁ କରିନ। ହଁ ବିଲି, ହଁ, ବେଶୀ ସୁଟିଂ ନାଇଁ କରିନ। ଆଉ କଂସ ଦରବାର ହଉଥିଲା, ଆଉ ହେଦିନ ଆମେ ଯେନ୍ ଦିନ ଗଲୁ, ହେଦିନ ବି ଡଁଡ଼ ହଉଥିଲା, ବାକି ଆମେ ଡଁଡ଼ଟା ନାଇଁ ଦେଖି ଗଲୁ ସନ୍ଧ୍ୟାରେ, ଆଉ ଆମେ ଫେର୍ ପଲେଇ ଆସ୍ଲୁ 10-11 ବଜେ ଆଡ଼୍। ଆଉ ଦେଖୁନ୍ ଇଟା କେତେ ଭିଡ଼୍ ହେଇଛନ୍ ଯେ। ଏ ସମସ୍ତେ କଲସ୍ ଓହ୍ଲେଇ କରି ଆସ୍ଲେନ, ଆଉ ଇନୁ ଇଟା ବସିଛନ୍। ଆଉ ହେନ୍ତେ ବି ସମସ୍ତେ ଜିତିଥିଲେ। ଆଉ ମୁଇଁ, ମୋର୍ ମା, ମୋର୍ ଭାଇ ଆଉ ଆଜ୍ଞା ଆଉ ନିନି କରି ଆମେ ଯାଇଥିଲୁ। ଆଉ ଦେ। ଆଉ ନିନି ଇହାଦେ ଇଟା ଟ୍ରେନ୍ ବସ୍ଲା, ଟ୍ରେନ୍ ବସ୍ମି, ଟ୍ରେନ୍ ବସ୍ମି ବୋଲି ବହୁତ କାନ୍ଦୁଥିଲା। ତ ମୁଇଁ ତାହାକେ ଇଟା ବସେଇ ନେଲି ଦେଖୁନ୍, ଆଉ ବସିକରି ତମେ ଇହାଦେ ଟାଟା କରୁଛେ, ଆପଣମାନେ ଦେଖୁଥିବେ। ଇଟା ନିନି ଇନୁ ବସିଛେ 3 ନମ୍ବରରେ। ଆଉ ଯେନ୍‌କେ ବି ଗଲେ କିନି ନାଇଁ ବସ୍ଲେ ସେ ହିଁ ନାଇଁ ଚଲେ, ସବୁନୁ ହିଁ ବସ୍ବାରଟା ହିଁ ଜିନ୍ଛେ, କିଛି ପଛେ ନାଇଁ ଘିନେ। ଆଉ ତାର୍ ମନ୍‌କେ ଲାଗ୍ଲା ଭେଲ୍ କେନ୍ଟା ଗୁଟେ ଭେଲ୍ ଘିନ୍ବା ଖେଲ୍ବାର୍ ଜିନିଷ୍ ହେଲେ କିଛି ନାଇଁ ଘିନେ, ଖାଲି ବସ୍ମି ବଲ୍ସି, ଖା ବେଲେ ବି ନେଇ, କିଛି ବି ନାଇଁ ଖାଏ। ଆଇସ୍କ୍ରିମ୍ ଖାଏବା, ଖାଲି ଆଇସ୍କ୍ରିମ୍ ଛଡ଼ା ଆଉ କିଛି ନାଇଁ ଖାଏ, କି ବମ୍ବେ ଲଡୁ ଖାଏବା। ଆଉ ନାଇଁ ତ ଫୁକା ଘିନି ଦିଅ, ଫୁକା ଘିନି ଦିଅ ମମି ବୋଲି କାନ୍ଦ୍ବା। ନାଇଁ ତ ପୁରା ଖା ଖା ବଲ୍, ଯେତେ ଜିନିଷ୍ ଖାଏବାର୍‌କେ ଘିନିଦେଲେ ବି କିଛି ହିଁ ନି ଖାଏ। ଖାଲି ବସ୍ମି ବସ୍ମି ବୋଲି ରେନ୍ ଟିକେ କର୍ବା, କାନ୍ଦ୍ବା। ଆଉ ଇଟା ବସି ସାର୍ଲା କି ମିକି ମାଉସ୍ ବସ୍ଲା। ମିକି ମାଉସ୍ ବସି ସାର୍ଲା କି ଫେର୍ ଡେଗବାର୍‌ଟା ଫେର୍ ବସ୍ଲା। ଇଟା ଦେଖୁନ୍, ମିକି ମାଉସ୍‌ର ତ ମୁଇଁ ଭିଡିଓ ନି କରିନ। ଡେଗବାର୍‌ଟା ଦେଖୁନ୍ ବସିଛେ। ଆଉ ପୁରା ଏତ୍କି ବେଲ୍ ତକ୍ ବସିଛେ ଡେଗବାର୍‌ଟା ଯେ ନାଇଁ କହନ, ପୁରା ଅଥା ହେଇଯିବାର୍ ବେଲେ ପୁରା ଗହଦି ଗୁହଦା କରି ତାହାକେ ପୁରା କେନ୍ତା ଲାଗିଥିଲାନ। ମୁଇଁ ନାଇଁ ବସ୍, ଉତରି ଆ, ଉତରି ଆ ବୋଲି କହୁଥିଲି ବି, ଆଉ ତଥାପି ବି ନାଇଁ ଆସ୍ଲା। ଆଉ ଛୁଆମାନେ ତ କେଡ଼େ ଜୋର୍‌ସେ ଡେଗୁଥାନ୍ ଯେ ନାଇଁ ଡେଗଲେ ବି ଆମର୍ ନିନି ଉଠି ଯାଉଥାଏ ଉପର୍‌କେ। ଆଉ ତେହେରୁଁ ଇଟା ବସ୍ଲା, କାଣା ଇଟା ଗାଡ଼ି ବସ୍ଲା, ସେ ଘିନିର୍ବାର୍‌ଟା ଦେଖୁନ୍। ଇଟା ଫେର୍ ବସ୍ମି ବେଲା ନାଇଁ ମାନ୍ଲା ବିଲକୁଲ୍ ବି, ନାଇଁ ବସ୍ ବେଟା, ନାଇଁ ବସ୍ ବୋଲି ନାଇଁ ମାନ୍ଲା, ବସ୍ଲା। ଆଉ ତାପରେ ଡ୍ରାଗନ୍‌ଟେ ଘିନ୍ଲା। ଆଉ ଏ ଦେଖୁନ୍, ଛୁଆମାନେ ବି ବସ୍ବାର୍ ଲାଗି ବହୁତ୍ ପୁରା ଯେନ୍‌କେ ଯିବେ ହିଁ ଛୁଆମାନେ ତ ଏନ୍ତାଟା ବସ୍ମୁ ବୋଲି କହେସନ୍। ଅଧା ଛୁଆ ଡରି ହିଁ ମରସନ୍, ଆଉ ଅଧା ଛୁଆ ବସ୍ବାର୍‌କେ ବହୁତ୍ ସଉକ୍ କରସନ୍। ଆମର୍‌ଟା ଗୁଟେ ତ ପୁରା କେତନି ସଉକ୍ କରସି ବସ୍ବାର୍‌କେ। ଯେନ୍‌କେ ତୁମେ ନିଅ, ଦେଖିଛେ ମାନେ ବସ୍ବା ହିଁ ବସ୍ବା, ନାଇଁ ବସ୍ଲେ ହିଁ ନାଇଁ ଚଲେ ସେ। ଟିକେ ହଉ କି ରଚେ ଯେତେ ହଉ ବସିକରି ହିଁ ଆସ୍ବା। ଆଉ ମୋର ପୁତ୍ର ପ୍ରହ୍ଲାଦ ସହ୍ଲାଦ ଅହ୍ଲାଦ ନହ୍ଲାଦ। ସେଇ ଗୁରୁକୁଳ ଆଶ୍ରମେ ଶିକ୍ଷା ଅର୍ଜନ କରିବ। ମହାରାଜ, ମୁଁ ଚାହେଁ ମୋର ପୁତ୍ରଙ୍କ ସହ ଏହି ସମଗ୍ର ମର୍ତ୍ତ୍ୟମଣ୍ଡଳର ଯେତେକ ଶିଶୁ ଏବଂ ଛାତ୍ରଛାତ୍ରୀ ଅଛନ୍ତି, ସମସ୍ତେ ଉଚ୍ଚ ଶିକ୍ଷା ଲାଭ କରନ୍ତୁ। ତାହେଲେ ମହାରାଜ, ଧରଣୀ ମଧ୍ୟର ଅଥଚ ମୋରି ରାଜ୍ୟର କୁଶଳ ବାର୍ତ୍ତା ଶୁଣିବାକୁ ଚାହେଁ। ନିଶ୍ଚୟ ମହାରାଜ।